Hello friend, welcome to my channel Aarti Kitchen. ଆଜି ଆମେ ସଜନା ଛୁଇଁ ଆର୍ ଆଲୁ ଭଜା ବନାମା। ଏଦେ ମୁଇଁ ପତଲା ପତଲାଟାକେ, ଇଟାକେ ସଜନା ଛୁଇଁ ବୋଲସନ୍। ମୁଇଁ ମୁଟା ମୁଟାଟା ନାଇଁ ଆନି, ମୁଟା ମୁଟାଟାକେ ମୁନଗା ବୋଲସନ୍। ଏଟା ମୁଇଁ ପତଲା ପତଲାଟା 8-10 ଖଣ୍ଡ ଲମ୍ବା ଲମ୍ବା କାଟିକରି, ଧୁଇ ଧୁଆ କରି, ଛିଲିକରି ରଖିଛେଁ ମୁଇଁ ଏଟା। ଆର୍ ଏଟା ଆଲୁ ଗୁଟେ ପତଲା ପତଲା କରି କାଟି ଦେଇଛେଁ, ରଖିଛେଁ। ଏଦେ ମୁଇଁ ଇଣ୍ଡକ୍ସନ୍ ଉପରେ ଟିଫିନ୍ଟେ ବସେଇଛେଁ। ଚାଲୁନ୍, ଇଣ୍ଡକ୍ସନ୍ଟା ଚାଲୁ କରିଦେମା। ଆର୍ ପାନି ଗୁଟେ ଗ୍ଲାସ୍ ଦେଇଛେଁ, ତାର୍ ମେଜରମେଣ୍ଟରେ ପାନି ଦେଇଛେଁ, ଇନର୍ ପାନି ନାଇଁ ଫିକୁ ଆମେ, ଏଥିରେ ମୁଇଁ କମ୍ ପାନି ଦେଇଛେଁ। ଆର୍ ପାନି ମୋର୍ ଗରମ ହେଇଗଲାନ, ଇତାର୍ ଉପରେ ହଲ୍ଦି ଚାମଚେ ପକେଇଦେମା, ଆର୍ ନୁନ୍ ଚାମଚେ ଦେଇଦେମା। ଚାଲ, ମୋର୍ ପାନି ଫୁଟିଗଲାନ, ଇତାର୍ ଉପରେ ଇ ସଜନା ଛୁଇଁକେ ଆମେ ପକେଇଦେମା। ଆର୍ ଇଟାକେ ଟିକେ ଘାଣ୍ଟିଦେମା। ମୁଇଁ ଆଲୁଟା ପଛେ ପକାମି, କାଣା ଯେ ଆଲୁଟା ସିଝିଯିବା ବେଶୀ। ସଜନା ଛୁଇଁ ସିଝବାକେ ଟିକେ ଟାଇମ୍ ଲାଗ୍ସି ତ, ହେଥିର୍ ଲାଗି ମୁଇଁ ପଛେ ଆଲୁ ପକାମି। ଇତାର୍ ଉପରେ ଢାପନିଟେ ଢାପିଦେମି। ଚାଲୁନ୍ ଦେଖମା ଆମର୍ ସଜନା ଛୁଇଁ ସିଝଲାନ କାଏଁ ଯେ। ଏ ସିଝିଗଲାନ ଅଧା ଅଧା। ଇତାର୍ ଉପରେ ଯେନ୍ ଆଲୁକେ ରଖିଥିଲା ଛିଲିକରି, ଏ ଆଲୁକେ ପକେଇଦେମା ଇତାର୍ ଉପରେ। ଆର୍ ଘାଏ ଢାପିଦେମା ଆର୍ 2 ମିନିଟ୍ ତକ୍। ଚାଲୁନ୍ ଦେଖମା ଆମର୍ ସଜନା ଛୁଇଁ ଆର୍ ଆଲୁ ସିଝଲାନ କାଏଁ ଯେ। ଏଦେ ପୁରା ପରଫେକ୍ଟ ସିଝିଗଲାନ ଦେଖୁନ୍। ଚାଲୁନ୍ ନଡ଼େଇ ଦେମା। ସଜନା ଛୁଇଁ ଆର୍ ଆଲୁ ଭାଜବା ଲାଗି ଇନର୍ ମସଲା ଲାଗି କାଣା କାଣା ତିଆର୍ କରିଛେଁ, ଚାଲୁନ୍ ଦେଖମା। ଅରୁଆ ଚାଉଲ୍ ଟିକେ, ଲେସୁନ୍ ମୁଡ଼େ ଆର୍ ଟମାଟର୍ ଫାଲେ, ଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରିକି ରଖିଛେଁ। ଇନେ ଚାଲୁନ୍ ହଲ୍ଦି ଟିକେ ଦେମା। ଆଗରୁ ତ ଆମେ ହଲ୍ଦି ଦେଇଛୁଁ, ବେଶୀ ହଲ୍ଦି ନାଇଁ ଦଉଁ, ଟିକିଆକର୍ ହଲ୍ଦି ଦେମା। ଆର୍ ମିର୍ଚା ଗୁଣ୍ଡ ଟିକେ ଦେମା, ଆର୍ ନୁନ୍ ଟିକିଆକର୍ ଦେମା। ଆଗରୁ ନୁନ୍ ବି ତ ଦେଇଛୁଁ ଆମେ, ବେଶୀ ନୁନ୍ ନାଇଁ ଦଉଁ, ଟିକିଆକର୍ ନୁନ୍ ଦେମା। ଏଟାକେ ଏନ୍ତା ଘାଣ୍ଟି ଦଉଁ, ଇତାର୍ ଉପରେ ପକେଇଦେମା। ମୁଇଁ ପେନ୍ଟେ ବସେଇଛେଁ, ମୋର୍ ପେନ୍ଟା ଗରମ୍ ହେଇଗଲାନ, ତେଲ୍ 2 ଚାମୁଚ୍ ଦେମା ଚାଲୁନ୍। ଏଦେ ମୁଇଁ ପେନ୍ ଉପରେ ପକାବାର୍ ଲାଗି ଇଟା ଯେନ୍ ସଜନା ଛୁଇଁ ଆର୍ ଆଲୁ ଆର୍ ଇଟା ଅରୁଆ ଚାଉଲ୍ ଚୁଲା ଦେଇ ଦେଇକିରି ଘାଣ୍ଟିକିରି ରଖିଛେଁ, ଇତାର୍ ଉପରେ ପକାମା ଚାଲୁନ୍। ଚାଲୁନ୍ ଉଲ୍ଟାମା ଇଟାକେ। ଇତାର୍ ଉପରେ ତେଲ୍ 2 ଚାମୁଚ୍ ଦେମା। ତେଲ୍ ଦେଲେ ଭଲ୍ ଲାଗ୍ସି ଆର୍ ଟିକେ। ଭଜାରେ ଟିକେ ମୁହଁ ତେଲ୍ ଲାଗ୍ସି। ଦେଖୁନ୍ କେନ୍ତା ବଢ଼ିଆ ସୁନ୍ଦର ହେଇଗଲାନ, ପୁରା ହେଇ ବସଲାନ, ଆର୍ ଟିକିଆକ ହେବା। ଏବେ ଆମର୍ ସଜନା ଛୁଇଁ ଆର୍ ଆଲୁ ଭଜା ହେଇଗଲାନ। ଦେଖୁନ୍ କେନ୍ତା ବଢ଼ିଆ ସୁନ୍ଦର ଦିଶୁଛେ। ଏଟା ପଖାଲ୍ ଭାତେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ଖାଇଲା ବେଲେ। ଆପଣମାନେ ବି ଘରେ ବନଉନ୍, ଟ୍ରାଏଲ୍ କରୁନ୍, ଟେଷ୍ଟ କରୁନ୍। ମୋର୍ ଇ ଭିଡ଼ିଓକେ ଯଦି ଆପଣମାନଙ୍କୁ ପସନ୍ଦ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରିବେ ଆର୍ ପାଖେ ଥିବାର ବେଲ୍ ଆଇକନ୍କେ ଦବେଇ ଦେଇକରି ଅଲ୍ ଅପସନ୍କେ କ୍ଲିକ୍ କରିଦେବେ ବେଲେ ମୋର୍ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଦେଖବାକେ ପାଇବେ। All the best, thank you.